ବାବୁ ରୋହନ, ଏ ବାବୁ ରୋହନ। ହଁ ବାପା। ତତେ ତୁମ ସ୍କୁଲ ନୁ ଭଲ ଲାଗୁଛେ ତ? ଇଟା ତୁଇ ପାନୁ 6 କ୍ଲାସ କେ ଗଲୁ। ନୂଆ ନୂଆ ସ୍କୁଲ ଏ। ଯଦି କାଣା ଅସୁବିଧା ହେଲେ ମତେ କହେବୁ। ମୁଇଁ ଗାଁର ଗଅଁତିଆ ଏ ପରେ। ମୋର୍ ଫୋନ୍ ତତେ କିଛି ଅସୁବିଧା ନାଇଁ ବେଟା। ନାଇଁ ବାପା, ମତେ ଏ ସ୍କୁଲ ନ ବହୁତ ଭଲ୍ ଲାଗୁଛେ। ହେନିର୍ ଆଜ୍ଞା, ହେନିର୍ ଦିଦି, ହେନିର୍ ଛୁଆମାନେ, ଆଉ ହେନିର୍ ଭାତ୍ ତୁନ୍ ବହୁତ ଭଲ୍ ଲାଗ୍ସି। ଭାତ୍ ତୁନ୍? ତତେ ପ୍ରାଇମେରୀ ସ୍କୁଲରେ ତ କହୁଛେଁ, ଘରୁ ସେ ଟିଫିନ୍ ଧରିକି ଯିବୁ ବୋଲିକରି। ହେ କେଜି ଚାଉଲର୍ ଭାତ୍ ଆମେ ଫେର୍ ଖାଏମା? ତୁଇ ମୋର୍ କଥା ନାଇଁ ଶୁନୁ, ତୋର୍ ମନେ କରସୁ। ଯେ ବାପା, ହେନିର୍ ଭାତ୍ ତୁନ୍ ମତେ ବହୁତ ଭଲ୍ ଲାଗ୍ସି। ସବୁ ସାଙ୍ଗମାନେ ମିଶିକରି ଖାଏସୁଁ, ଆଉ ହେନିର୍ ଭାତ୍ ତୁନ୍ ଖାଏଲେ ବି ମୋର୍ ଶରୀରକେ କିଛି ଅସୁବିଧା ନାଇଁ ହୁଏ, ଆଉ ମତେ ନିଜକେ ହେଲ୍ଦି ଲାଗ୍ସି। ଠିକ୍ ଅଛେ, ଠିକ୍ ଅଛେ, ଯା, ପଢ଼ବୁ ଯା। ହଁ ବାପା। ମୁନ୍ସି, ଏ ମୁନ୍ସି। ହଁ ଆଜ୍ଞା, ମତେ ସୋର୍ କଲ ହେ। ହଁ, ହଁ, କବାଟେ ଦେମି, ଭଲ୍ କରି ପଢ଼ବୁ। ହଁ ଆଜ୍ଞା, ମତେ ସୋର୍ କଲ ହେ। ଆରେ ଚୁପ୍ ରହ, ତୁଇ କାଲି ଯେନ୍ତା କରି ହଉ, କାଲି ବେଲାକେ ସ୍କୁଲକେ ଯିବୁ। ମୋର୍ ଛୁଆ କାଣା ଖାଉଛେ, କାହା ପାଖେ ବସୁଛେ, ସବୁ ମତେ କହେବୁ। ବୁଝି ନାଇଁ ପାରଲି, ମତେ ସୋର୍ କଲ ହେ। କାନେ ତ ତବଲା ତେଲ୍ ଗୁଲା ବୁଝବୁ କେଁ? ହଁ ଆଜ୍ଞା, ବୁଝଲି, ବୁଝଲି, ମତେ ସୋର୍ କଲ ହେ। ମୋର୍ କୁଆଡ଼େ ବୁଲୁଥିବୁ କେଁ? ଯା। ଯାଉଛେ ଆଜ୍ଞା। ବେଟା ରୋହନ, ମୁଇଁ ଗାଁର ଗଅଁତିଆ ଏ ପରେ, ତୁଇ ମୋର୍ ବୁଆ ନାସୁ, ମୁଇଁ ତୋର୍ ବୁଆ ଏ। ସବୁ ସତ୍ ଜଣା ପଡ଼ବା ଯେ। ଖାଲି ଯୋଉଠି ହେଇଥିଲେ ସିନା। ଆରେ ଏ, ଝଡ଼ି ଯାଉଛେ। ସେ ଟ୍ରେ ଯୋଉଠି ହେଲେ ତ ଭାତ ଖାଇବି, ଭାତ ଖାଇବି ଯେ, MDM ଖାଇବି ନା। ଭାତ ଯୋଉଠି ହେନ ଆନି ପକେଇଦେଲା। ଟଙ୍କା। ଆମର ମାଇକ୍ରୋଫୋନ୍ କେ କରିଦେଲେ। ଏ ସୋହନ, ମୋର୍ ବାପା ବୋଲସନ୍, ଇ ସ୍କୁଲର ଭାତ୍ ତୁନ୍ ପରେ ଭଲ୍ ନୁହେଁସେ, ଲେକିନ୍ ମତେ ତ ବୁଆ ଏକ ନମ୍ବର ଲାଗ୍ସି ଭାତ୍ ତୁନ୍। ମତେ ବି ଭଲ୍ ଲାଗ୍ସି। ମତେ ଜହ କରି ଅଣ୍ଡା ଆଉ ଡାଲମା ଭଲ୍ ଲାଗ୍ସି ଗା। ଓ ଇନୁ ମାଉସୀ ମାନେ ଯେ ରାନ୍ଧି କରି ଦେସନ୍, ଘରେ ମୋର୍ ମା ଦେଲା ଲେଖେଁ ଲାଗ୍ସି। ମତେ ସୋୟାବଡ଼ି ବି ଭଲ୍ ଲାଗ୍ସି ଗା। ଅଉ ଗୁଟେ କଥା, ସବୁ ସାଙ୍ଗମାନେ ମିଶିକରି ଖେସୁଁ, ହେଟା ଜହ ଭଲ୍ ଲାଗ୍ସି। ସରକାର ପରେ ଆମର୍ ମନର୍ ଦୁଃଖ ସୁଖ ବୁଝିକରି ଇ ମଧ୍ୟାହ୍ନ ଭୋଜନ ଯୋଜନା ଆରମ୍ଭ କରିଛେ। ହଁ ତ।